ଇଏ ମିଲୁଛେ। ଆଗରେ କେତେଟା ମିଲସନ୍ ଅଲଗାରୁ। ଆଉ କେନ୍ତା ଶୁଇଛେ ଦେଖ ଗୁଟେ। ବୋଇଲେ ଲେପର୍ଡ। Hello guys, good morning, have a nice day. ଜୟ ଶ୍ରୀ ରାମ। ଆଜିକା ମୁଇଁ ନେଇ ଆସିଛେଁ ନୂଆ ବ୍ଲଗ୍‌ଟି, ଆଉ ସେ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ ଅଛି। ଆଉ ମୁଇଁ ଆସିଗଲିନ ଗୁରସ୍ ଦେବାର୍ ଲାଗି, ଯେନ୍ଟା କି ମୁଇଁ ପହେଲା ତ ଷ୍ଟାର୍ଟିଂ କଲି ଗୁରସ୍ ଦୁଇବାର୍ନୁ, ତାପରେ ବ୍ରସ୍ କଲି, ବ୍ରସ୍ କରିକରି ଆସିଗଲି ଗୁରସ୍ ଦେବାର୍ ଲାଗି। ତ ଦିନ୍‌ର ଶୁରୁଆତ ହେଇଗଲାନ। ତ ବ୍ଲଗ୍‌ରେ ବନେଇଥାଉନ୍ ଆର୍ ଆଗାଡ଼ିକେ କାଣା ହଉଛି, ଦିନ୍‌ରେ କାଣା କରୁଛେଁ ଦେଖୁଥାଉନ୍। ଗାଇସ୍, ମୁଇଁ ସମ୍ବଲପୁର ଯିବାର୍ ଲାଗି ରେଡ଼ି ହେଇଗଲିନ। ଆଜି ଯିବାର୍ ଅଛି ସମ୍ବଲପୁର, ଆର୍ ସେନ ଯାଇକରି ଗୁଟେ ମୋର୍ ଫ୍ରେଣ୍ଡଟେ ଆସ୍ବା, ଆଉ ସେ ଦାଦା, ଆକ୍ଚୁଆଲି ଫ୍ରେଣ୍ଡ ନାଇଁ, ସେ ଦାଦା ଆଏ, ସେ ପାର୍ଟି ଦେବେ, ତାକର୍ ଜବ୍ ଲାଗିଯାଇଛେ, ସେଥିର୍ଲାଗି ସେ ପାର୍ଟି ଦେବେ। ତ ଆମେ ଯାଉଛୁ ସମ୍ବଲପୁର, ଯେନ୍ଟା କି ଆମର୍ ଫ୍ରେଣ୍ଡ ମାନେ ମିଶିକରି ସଭେ। ମୁଇଁ ଘରୁ ବାହାରମି ଇହାଦେ ସାଇକେଲରେ ଯିମି। ଆମର୍ ପାଖେ, ଗାଁ ପାଖେ ଅଛି ଗୁଟେ 5ରୁ 6 କିଲୋମିଟର ଭିତରେ, ଭୁର୍ସିପାଲି କହେସନ୍, ସେନ ମୋର୍ ସାଙ୍ଗ ରହେସି ରମିତ, ସେ ତାକର୍ ସାଙ୍ଗେ ମୁଇଁ ଯିମି। ତ ଘରୁ ବାହାରିକରି ତାକର୍ ଘରକେ ମୁଇଁ ସାଇକେଲରେ ଯିମି, ସେନୁ ଆମେ ବାଇକ୍‌ରେ ଯିମୁ। ତ ମୁଇଁ ବାହାରି ଗଲିନ ଯିବାର୍ ଲାଗି, ଆଉ ମୋର୍ ଆଗରେ ଅଛେ ସାଇକେଲ ମୋର୍। ମୁଇଁ ଆସିଗଲିନ ତାକର୍ ଘରକେ। ଆସିକିରି ଦେଖ ତ। ବାଇଗନ୍। ସାଇକେଲରେ ଆସିକିରି ମୋର୍ ହାଲତ ଖରାପ ହେଇଯାଇଛେ। ସାଇକେଲରେ ଆସିଛେଁ ଉପରୁ ଫେର୍ ଖରା କରୁଛେ ପୁରା। ଦେଖ କେନ୍ତା ଦିଶୁଛେ ପୁରା। ମୁହଁ କାନ ପୁରା ହାଲତ ଖରାପ ହେଇଗଲାନ। ଇହାଦେ ଆସିଗଲେନ, ସେ ବାବୁଟା ବାସି ବସା ଖାଉଛେ ବେଲା। ମୋର୍ ସାଙ୍ଗର ଫରେଷ୍ଟ ଗାର୍ଡର ଏକ୍ଜାମ୍ ଅଛେ, ବେଲେ ଫିଜିକାଲ୍ ଅଛେ ଏକ୍ଜାମ୍। ତାକର୍ ନୁହେଁ ବାହାରେ, ନୁହେଁ ବାହାରବା ନା? ନୁହେଁ ବାହାରେ, ବାକି ସେ ସୁଧିଛନ୍ କି ତାକର୍ 101 ମାର୍କା ଅଛେ। अभी मजा आएगा ना भिड़ू। Wow, very amazing! ବେଲେ ସେଥିର୍ଲାଗି ସେ ଦୌଡ଼ା ଦୌଡ଼ି କରବାର୍ ଲାଗି ଯାଉଛନ୍। ବେଲେ ସେ ଯାଇଥିଲେ, ସେ ଯେନ୍ତେ ଯାଇଛନ୍ ପହଲା ଦିନ, ଷ୍ଟାର୍ଟିଂ ଦିନ 2.5 ଘଣ୍ଟାରେ 20 କିଲୋମିଟର ଦୌଡ଼ି ଦେଇଛନ୍। ସେଥିର୍ଲାଗି ତାକର୍ ହାଲତ ଖରାପ। शाबाश बेटा। ଯେନ୍ ଗୋଡ଼ ଥିସି ଆମର୍, ଯେନ୍ତେ ଲାଗି ପହଲା ଦିନ ଦୌଡ଼ିଲେ ତ ଦରଦ କରବା ନା, ବେଲେ ସେ ତାକର୍ ଗୋଡ଼ ପେନ୍ କରୁଛେ। ସେ ଦୌଡ଼ି ଦେଇଛନ୍ 20 କିଲୋମିଟର। ଇନ ଅଛେ କେଁ 20 କିଲୋମିଟର ବେଲେ ଷ୍ଟାର୍ଟିଂରେ ନା କହ, ତାକର୍ ହାଲତ ଖରାପ ହେଇଯାଇଛେ। ବେଲେ ଆମେ ବାହାରି ଗଲୁନ ଯିବାର୍ ଲାଗି। ତ ଦାଦା ଘରେ ବି ରେଡ଼ି ହେଇଗଲେନ। ଦାଦା ବୋଲେ ମୋର୍ ଫ୍ରେଣ୍ଡ। ଆମେ ଆସିଗଲୁନ ଗାଡ଼ିରେ, ଗାଡ଼ିକେ ନାସ୍ତା ନାସ୍ତି କରାବାର୍ ଲାଗି। ବେଲେ କେତେର ନାସ୍ତା କରବା କିଏ ଜାନେ, କେତେର ନାସ୍ତା କରବା? ଆଉ 200-250ର। ଆମେ ତ ଖାଇ ଦେଇଛୁଁ ପେଟେ ଲେଖା, ବେଲେ ଗାଡ଼ିକେ ନାସ୍ତା ନାଇଁ କରାଲେ କେନ୍ତେ ଯିବା ସେ ବିଚରା ହେଲେ। ସେଥିର୍ଲାଗି ନାସ୍ତା କରାବାର୍ ଲାଗି ଆସିଛୁଁ। ପେଟ୍ରୋଲ क्या बोला तूने? ପେଟ୍ରୋଲ ଖାଇବା ସେ। ଆସିଗଲୁ ଆମେ ଗୁପଚୁପ୍ ଠେଲା, ସମ୍ବଲପୁର ଆସିଗଲୁ। କାଣା କି ଏନି ନା ଖାଇବାର୍ ତେଲ୍ ବହୁତ ଦିନ ବୋଲେ ଖାଇବାର୍ ଲାଗି ମନ୍ କଲା ବେଲେ ସେନ ଆସି ଯାଇଛୁଁ ଖାଇବାର୍ ଲାଗି। ତ ଆମେ ଦହିବାଲା ଖାଉଛୁଁ, ବନେଇ ସାରିଲେନୁ, ଇହାଦେ ଖାଇମୁ। ଆସିଗଲି ଚିକେନ୍ ନେବାର୍ ଲାଗି। ଆମର୍ ଯେନ୍ ଡେଷ୍ଟିନେସନ୍ ଆସବାର୍ ଥିଲା, ସେନିକେ ଆସିଗଲୁନ। ଆଉ ବାବୁ ମାନେ ଦେଖ ତ କେନ୍ତା କେନ୍ତା କରୁଛନ୍ ଯେ। ଆଉ ଆମର୍ ଦାଦା ତ ପୁରା ବସିକରି ହ୍ୟାଣ୍ଡସମ୍ ଦିଶୁଛନ୍। ସେ ମେନ୍ ଟାକେ ଦେଖ, ବେଶୀ ବିହା ଦେଖ। ବିହା, ଏ ବାବୁଟା ବିହା ନାଇଁ ହେବାର୍ ତାର ପେଟା ବାହାର କରିଦେଲାନ। ବାଇଗନ୍। ତ ଆମେ ଫାଇନାଲି ଆସିଗଲୁନ ଯେନ୍ ଡେଷ୍ଟିନେସନ୍‌କେ ଆସବାର୍ ଥିଲା, ଆଉ ଯେନ୍ଟା ହେବା ରାତି ହେବା। ଇହା ଏଇ ଯୋଉ ବୁଲାବୁଲି ଇନଭାଇଟ୍ କରୁଛନ୍, ଆସିଯ। 120 ରୁଲ୍ ଅଛେ। କାଣା ଏଇଟା? ଇଂଲିଶର 120 ରୁଲ୍ ଅଛେ ଏଇଟା, ପଢ଼ମା ଏଇଟା, ତାପରେ ଆମେ ଖାଇବା। ରନ୍ଧା ବଢ଼ା ସରିଗଲାନ, ସେଥିର୍ଲାଗି ଆମେ ଖାଇବାର୍ ଲାଗି ଯାଉଛୁ। ଗାଇସ୍, ଆମେ ବାହାରି ଗଲୁନ ବୁଲି ଯିବାର୍ ଲାଗି, ଯେନ୍ଟା କି ଆମେ ଯାଉଛୁ। ଆମେ ବାହାରି ଗଲୁନ, ଯେ ଯେନ୍ତା ମେକଅପ୍ ଫେକଅପ୍ ହଉଛନ୍, ଛୁଇ ଛୁଆ ଟିକେ ଲେପି ଲେପା ହଉଛନ୍। ଆରେ ଦେଖୁଛ ଆମର୍ ଷ୍ଟାଇଲର କେ ପୁରା ରେଡି ସେଡି ହେଇକରି ବାହାରି ଗଲେନ। सब क्या देखना पड़ रहा है? अच्छा है मैं अंधा हूँ। ତ ଚାଲ, ଇହାଦେ ବାହାରି ଯିମା। ଆମେ ଆସିଗଲୁନ ପାର୍କ କେ, ଇହାଦେ ଭିତର ଯିମା, ତ ଷ୍ଟାଣ୍ଡ କରି ଦଉଛୁ। ଆଡ଼େ ଟିକେଟ କାଉଣ୍ଟର ଅଛେ, ଟିକେଟ କାଟମା ଯାଇକରି। ଆଡ଼େ ଅଛେ ଡିଅର ପାର୍କ, ଆର୍ ଆଡ଼େ ରହେଲା ଟିକେଟ କାଉଣ୍ଟର, ଯେନ୍ଟା କି ଯିମା ଇହାଦେ ଭିତର କେ ଟିକେଟ ନେଇକରି। ଆର୍ ଆମର୍ ପିଲାମାନେ ଆସୁଛନ୍ ଭିତର କେ ଯିବାର୍ ଲାଗି। ଟିକେଟ ପ୍ରାଇସ୍ ପର ପର୍ସନ ସାୟଦ 10 ଲେଖା। ଆଉ ବହୁତ ଭିଡ଼ ଅଛନ୍ ଆଜିରକା, ଦେଖବାର୍ କେ ମିଲୁଛେ। ଯେନ୍ଟା କି ଆଜି ରବିବାର ତ ସେଥିର୍ଲାଗି ଭିଡ଼ ଦେଖବାର୍ ଲାଗି ମିଲୁଛେ। ଅଲଗା ଦିନ ଯଦି ଆସଲେ ଭିଡ଼ ଦେଖବାର୍ ଲାଗି ନା ମିଲେ। ତ ବହୁତ ଲୋକ୍ ଦେଖବାର୍ ଲାଗି ଆସିଛନ୍, କାଏଁ କି ଇନ ଜୀବଜନ୍ତୁ ଯେନ୍ଟା କି ବନ୍ୟ ପ୍ରାଣୀ ରହେସନ୍, ବୋଇଲେ ରଖିଛନ୍ କଥା ଦେଖାବାର୍ ଲାଗି ଲୋକକୁ, ଆଉ ତାକୁ ଖାଦ୍ୟ ଫାଦ୍ୟ ସବୁ ଦିଆଯାଏସି। ତ ଚାଲ ଟିକେଟ କର୍ମା, ଭିତରକେ ଯିମା। ଅନଲାଇନ୍ ଆମର୍ ଟିକେଟ କଟା ହଉଛି। ହ୍ୟାଲୋ। ଟିକେଟ ଆଣ, ticket. Message, message, Amit, message, message, Amit. ତ ଏଣ୍ଟର କର୍ମା, ଚାଲ। ଆଗରେ ଅଛନ୍ ଆମର୍ ହରିଣ, ଯେନ୍ଟା କି ଦେଖ, ଦିଶୁଥିବା, କେନ୍ ହରିଣ ଅଛି? ଚೌସିଙ୍ଗା ହେ ସାୟଦ। ଆଉ ବି କାଁ କାଣା ଅଛନ୍ ବୋଇଲେ ଦେଖମା ଯୋ ଆଗରେ। କୃଷ୍ଣସାର ମୃଗ। ଖାନା ପିନା ଦେସନ୍ ହୋ। ହଁ। ବହୁତ୍ ଟେ ଅଛନ୍ ପୁରା ଦେଖବାର୍ ଲାଗି। କମ୍ ସେ କମ୍ 200 ପଟ ଖଣ୍ଡେ ହଉଥିବା। ଥିବେ କଥା, ଆଉ ବି ଅଛନ୍ ଆଗରେ। ଦେଖମା ଯୋ। ଦେଖିକରି ଆମର୍ ଛୁଆ ଦିନ ସୋର୍ ଲାଗିଗଲା। ଆମେ ବି ଏନ୍ତା ଖେଲୁଥିଲୁ ଛୁଆ ଥିଲା ବେଲେ। ये मार, मार उसका खोपड़ी तोड़ साले का, मार। क्या बात! ଚଲ ରେ। ଇନ ଅଛନ୍ ଆମର୍ ମିଟୁ କହେସୁଁ ଆମେ ଆମର୍ ଭାଷାରେ, ବାକି ତାକର୍ ଭାଷାରେ କାଣା କହେସନ୍ କିଏ ଜାନେ। ପ୍ରକାର। ଖତରାରେ ଉତରୁଛେ ପୁରା, ଡେଞ୍ଜର ଉତରୁଛେ। ଏଇ, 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 ବେଟା। କେଲା କୁଡ଼ି ଦେବ ବୋଇଲେ ସିନେ ଆଏବା, କେଲା ନା ଦେବ ଯେ ଆଏବା କେଁ? ଏଇ। କେତେଟା ପଡ଼ିଛନ୍? ଏଇ। ଦୁଇ ପଟ ଅଛନ୍। ଏଇ, ଲାଲ ପେନ୍ଦି। ଜୟ ଶ୍ରୀ କୃଷ୍ଣସାର ମୃଗ କହେସନ୍, ହେଟା ଆଗରେ ଅଛନ୍। ଜୁମ୍ କରିକି ଦେଖାମି ର। ଆଗରେ ରହିଲେ କୃଷ୍ଣସାର ମୃଗ। ମଜୁର ଅଛନ୍, ଯେନ୍ଟା କି ଆଗରେ ଅଛନ୍, ବହୁତ ମଜୁର ଅଛନ୍। ଆଉ ଇହାଦେ ବି ଅଛନ୍ ବାକି। ଜୁମ୍ କରିକି ଦେଖୁଛେଁ। ବାଡ଼ା ଦେଇ ଦେଇଛନ୍ ତ, ସେଥିର୍ଲାଗି ନାଇଁ ଯାଇ ହେବାର୍ ଭିତରକେ। ଇଟା ଆମର୍ ଦେଶୀ ମିଟୁ ଆନ୍, ଯେନ୍ଟା କି ଆମର୍ ଓଡ଼ିଶାରେ ମିଲସନ୍, ଅଲଗାରୁ ଇମ୍ପୋର୍ଟ ନା କରି। ଏ, ନା କର। ଚାବି ନେବା। ନା, ବାହାର କରିପାରେ। ବାହାର କରି ପାରବା ଯେ। କାଁ କାଣା ଦେତ ବେଲେ କାନି ହୋ? ପଠେଇଦେଲି। ଲେଖା ହେଇଛେ କି ଜନ୍ତୁମାନଙ୍କୁ ଖାଦ୍ୟ ଦିଅନ୍ତୁ ନାହିଁ। କାଁ ହେଲା କି କିଏ କାଣା ମିଶେଇ ଦେଇଥିବା, ବିଷ ବିଷା ଅନେକ ଜିନିଷ୍ ଥିସି, ସେଥିର୍ଲାଗି ମନା କରିଦେଇଛନ୍। ଆଗରେ କାଁ ମୂଷାଟେ ଶୁଇଛି, କାଁ ମୂଷାଟେ। କାଣା ଟେ ବାବୁ, ହେଟା ମୁଇଁ ନାଇଁ ଜାନି ଆଦି। ସାଲିଆ ପତନି କାଣା ଲେଖା ହେଇଛି। ଆଉ ଏଇଟା ହଉଛି ମୂଷା, ଯେନ୍ଟା କି ଆମେ କାଁ ମୂଷା କହେସୁଁ? ନଉଲା ମୂଷା। ଏଇଟା ହଉଛି ନଉଲା ମୂଷା। ଆଚ୍ଛା, ଆଚ୍ଛା, ଏ ଧର, ଧର, ଏ। ये पागल हो गया। ଏ ଧର, ଧର, ଧର। ଏ, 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 ଏ। ଏଇଟା ହଉଛି ଆମର୍ ପାଇଥନ୍, ଏଇଟା ହଉଛି ରକ୍ ପାଇଥନ୍, ଯେନ୍ଟା କି ଆମର୍ ଓଡ଼ିଶାରେ ପ୍ରାୟ ମିଲସି ରକ୍ ପାଇଥନ୍। ଆଉ ଏଇଟା ଅଛନ୍ ପାଇଥନ୍, ଏଇଟା ହଉଛି ରକ୍ ପାଇଥନ୍ ଏ। ଲେଖା ହେଇଛି ଦେଖ, ଭାରତୀୟ ଅଜଗର, ଯେନ୍ଟା କି ଆମେ ଓଡ଼ିଆରେ ଅଜଗର କହେସୁଁ, ଇଂଲିଶରେ ରକ୍ ପାଇଥନ୍ କହେସନ୍। ଆଉ କେନ୍ତା ଶୁଇଛେ ଦେଖ ଗୁଟେ, ପୁରା ଚାରିଟା ଅଛନ୍ ଇନ। ସାୟଦ୍ ସବୁଥିରୁ ବଡ଼ଟା ଏଇଟା ଲାଗୁଛେ, ଏଇଟା ରକ୍ ପାଇଥନ୍ ଏ। ତାର୍ ଆଗରେ କେନ୍ତା ଶୁଇଛେ ଦେଖ। ଏଇଟା ଦେଖ, ଫିମେଲଟା ବାକି ଲାଗୁଛେ। ଦେହାରେ ଅଛେ, ସେଥିର୍ଲାଗି ଶୁଇ ଦେଇଛେ ସେ ବିଛିରି। ସୋ କ୍ୟୁଟ୍। ତା ଭିତରୁ ବାହାରି ଗଲୁ ଆଗାଡ଼ିକି। ଇ ଆଗରେ ଅଛେ ଆକ୍ୱାରିୟମ୍ କେନ ଗୁଟେ ଅଛେ। ପିଲାମାନେ ଅରେ ଗରେ ହଉଛନ୍ ଟିକେ। ଆମର୍ ଏସ୍ଆଇ ଯେନ୍ ଅଛନ୍, ସର୍ଭେ କରୁଛନ୍ ସାୟଦ୍ କେନ କାଣା ହେଲା, କାଣା ନାଇଁ, କେନ ଲାଗ୍ବା କାଣା, ସେଥିର୍ଲାଗି। ଆଗରେ ଅଛେ ଆକ୍ୱାରିୟମ୍, ଯେନ୍ଟା କି ଝୁରି ରହେସନ୍, ଆଉ ବି ଜିନିଷ୍ ରହେସନ୍। ନା ଆସବାର୍ ବୋ। ଝାର୍ ବୋ ପଏଁ କି ତୁ। କାଁ ହରିଣ ଗୁଟେ, ସାୟଦ୍ ଆମେ ଯେନ୍ କୁଟରି କହେସୁଁ, ହେଟା ଏ ସାୟଦ୍। ଭାଲୁଟା ଆମର୍ ପରେଡ୍ କରୁଛେ ସାୟଦ୍। ଆମର୍ ଅଗଷ୍ଟ 15ରେ ଯିବା ଆଉ ପତାକା ଉତ୍ତୋଳନ କରବା, ସେଥିର୍ଲାଗି ପରେଡ୍ ଚାଲିଛେ ସେ। ଆଗରେ ରହେଲା ଟାଇଗର ଜୋନ୍, ଯେନ୍ଟା କି ଚିତାବାଘ କହେସନ୍, ଲେପର୍ଡ ପ୍ୟାନ୍ଥର କହେସନ୍। ଦେଖ, ଆର୍ ଆଗରେ ଦେଖମା, ଆସ। ଉପରେ ଶୁଇଛେ ଦେଖ, ଚିତାବାଘ ଏ, ମାନେ ଲେପର୍ଡ ଏ, ଫିମେଲ୍ ଲେପର୍ଡ ଏ ବାଗି ଲାଗୁଛେ। ମେଲ୍ ଫିମେଲ୍ ପଟେ ଅଛେ, ହେ ଟାଇମ୍ରେ ବି ଥିଲା ପଟେ, ମାନେ ଗୁଟେ ଥିଲା, ଇହାଦେ ବି ଗୁଟେ ଅଛେ। ସମ୍ବର, ସମ୍ବର ବହୁତଟେ ଅଛନ୍। ଇଟା ଫିମେଲ୍ ଆନ୍ ସାୟଦ୍। ହଁ, ଫିମେଲ୍ ଆନ୍। ଆର୍ ଆଗରେ ଅଛନ୍ ମେଲ୍। ଗୁଟେ ଯୁଡ଼େ ମେଲ୍ ଛାଡ଼ିଛନ୍, ଯାହାର ସିଂ ଅଛେ ସେ ମେଲ୍ ଏ, ଆର୍ ଯାହାର ସିଂ ନାଇନ ସେ ହଉଛେ ଫିମେଲ୍। ଭଗବାନଙ୍କର ଦର୍ଶନ ହେଇଗଲା, ଚାଲ ଘରକେ ଯିମା ଇହାଦେ। ଗାଇସ୍, ଆଜିର ବ୍ଲଗ୍ ଇନ ଶେଷ କରୁଛୁଁ, କାଏଁ କି ଲାଇନ୍ ପଲେଇ ଯାଇଛେ। ଆଉ ଯେନ୍ ବି ଆମର୍ ଆଜିର ଦିନ ଥିଲା, ସେଟା ସରିଗଲାନ। ତ ଆଜିର ବ୍ଲଗ୍ ଏନୁ ଶେଷ କରିଦଉଛୁଁ। ଜୟ ଶ୍ରୀରାମ।